କଲେ, ପ୍ରବେଶ କଲେ, ପ୍ରବେଶ କଲେ। ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ରାଧାକୁ ଦେଖିଲେ ଏକାନ୍ତ ଯୋଗେ ଯେ। ଏ ମା, ଦେଖି ରାଧିକା ଚଞ୍ଚଳ, ଆ ଧରିବେ ନିକର ନେଇ ନିଜ ପୁର ମକର ଲୋ ମକର। ସଖୀ ଆସନ ଦେଇ ପୁଛିଲେ ଲୋ ମକର। ଜେନା ହୋ ମକର। କୁହ ଖୋଲି ଲୋ। ଏ, ତୁମ ଆଡ଼େ କେନ୍ତା କେନ୍ତା ବୋଲୁଛେ? ଖୁଅ, ଆମର ଆଡ଼େ ବୁନେ ବୁନେ। ଖାଲି କାଲି ପରଦିନ ବର୍ଷା ଟିକେ ଟିକେ ହେଇଛେ ବୋଲ ତ। କାଁ କଠକୁ? ହେନ୍ତା କାଁ? ମକର ହୋ। ଏ ସେ ଲଲିତା ବିଶାଖା ହର କେନ୍ତା ହେଇଛନ୍ ବୋଲୁଛେଁ? ଲଲିତା, ବିଶାଖା, ସୁଜାତା, ମଞ୍ଜୁ, ରଞ୍ଜୁ ସବେ ଭଲ୍ ହେଇଛନ୍, ଜାନିଛ? ହେନ୍ତା କାଁ? ଏ ଆସ ତ କହି ଆସ। ହଲା, ସେ ଆମର୍ ବାବୁ ଘରେ କେନ୍ତା ହେଇଛନ୍ ବୋଲୁଛେଁ? ଖୁଅ, ମାମୁ। ବାବୁ ଘରକେ ପଚରାଉଛନ୍। ବାବୁ ଘରେ ବୋଇଲେ କାଁ ଲୋ ମକରା? ହ୍ୟାଲୋ। ଏ, ବଢ଼ିଆ ହେଇଛନ୍ ନା। ଆର୍ ଦିନକ ଯାକର ଯାଉଛନ୍ ନା ଗୋ। ଚାର୍ ଥର। ଚାର୍ ଆର୍ ଦୁଇ ବଲ୍। ଚାର୍ ଆର୍ ଦୁଇ। ବୁଝିଲ କାଁ? ମକର ହୋ। ହଏ ଲୋ। ଏ ତୁମେ ବଡ଼ା ଦିନୁ ଆଇଛ ହୋ, କେଭେ ବି ନାଇଁ ଆଉଥିଲ। ତମେ ତମର ଶାଶୁ ଘରକେ ଗଲା ଦିନ ମତେ ପାସରି ଦେଇଥିଲ କାଁ ବୋଲୁଛେଁ? ପାସରି ନି ଦେଇ ଲୋ, ମୋର୍ ଜାନିଛ ତ କେତେ କାମ ଧନ୍ଦା, ଜାନିଛ। ଏ ମା, କାମ ଧନ୍ଦା ହଉ ନାଇଁ ହଉ ରେ, କାଁ କହେମା, 11 ଇଟା 12 ନମ୍ବର ଲାଗିଛେ, କ୍ରିକେଟ ଟିମ୍ ଗଢ଼ମୁ ଇଟା। ହୋ ମକର ହୋ। ଆରେ ବଡ଼ା ଦିନୁ ତମେ ଧନ ମାଲି। ଆରେ ବଡ଼ା ଦିନୁ ତମେ ଧନ ମାଲି। ହୋ, ହୋ। ଆଇଲ ଘାଇ ବୁଲି, ଆଇଲ ଘାଇ ବୁଲି ନିଆଲି ମଲି। ଏ ମା, ଆନକେ ଛିବୁ ନାଇଁ, ମେକଅପ୍ ପଲେଇ ଯିବା। ହେଇ। ମାମୁ ଗୋ। ଆରେ ଖଟି ଗଲା ଦିନୁ ସାଙ୍ଗ ଜୁଲି। ହଏ ହେ, ତମେ ଖଟି ଗଲା ଦିନୁ ସାଙ୍ଗ ଜୁଲି, ଗଲ ବଦଲି, ଗଲ ବଦଲି ନିଆଲି ମଲି। ମକର ହୋ। ହଏ ଲୋ। ଆର୍ ବଡ଼ା ଦିନୁ ତମେ ଧନ ମାଲି। ଆର୍ ବଡ଼ା ଦିନୁ ତମେ ଧନ ମାଲି, ଆଇଲ ଘାଇ ବୁଲି, ଆଇଲ ଘାଇ ବୁଲି ନିଆଲି ମଲି। ଏ ତମେ ଖଟି ଗଲା ଦିନୁ ସାଙ୍ଗ ଜୁଲି। ହଏ ହଏ, ତମେ ଖଟି ଗଲା ଦିନୁ ସାଙ୍ଗ ଜୁଲି, ଗଲ ବଦଲି, ଗଲ ବଦଲି ନିଆଲି ମଲି। ମକର। ହଏ ଲୋ। ଏ କାହାଠାନେ ଭାବ ରଖିଛ ମକର ହୋ, ରଖିଛ ମକର। କାହାଠାନେ ଭାବ ରଖିଛ ମକର ଯେ, ରଖିଛ ମକର। ଏ ତୁମର ଖୁସାନୁ ଖିପିନି, ଏ ତୁମର ଖୁସାନୁ ଖିପିନି ଯାଇଛେ ଖସିରି, ଯାଇଛେ ଖସିରି ନିଆଲି ମଲି। ଏ ତୁମେ ଖଟି ଗଲା ଦିନୁ ସାଙ୍ଗ ଜୁଲି। ହଏ, ତମେ ଖଟି ଗଲା ଦିନୁ ସାଙ୍ଗ ଜୁଲି, ଗଲ ବଦଲି, ଗଲ ବଦଲି ନିଆଲି ମଲି। ସକାଲେ ନାଇଁ ବେଲେ ନାଇଁ, କେନ୍ତା ଆସ୍ଲ ଭାଇ ଏତ୍କି ନିଶା ରାତି ବୋଲୁଛେଁ? ଇଏ ବୁଆ, କହେମୁ କେଁ? ଆମେ ଦୁଇ ଜଣକ ନା ଗୋ, ଆମେ ପୁରା 11 ବଜେରୁ ଆଇନୁ ନା। ହଏ। ଏକ୍ସିଆ ଘର ଆଇଥିନୁ ନି କାଁ? ଯେ ଭାବନୁ ମୋର୍ ମଗର ଘରେ ତ ପାସେ ପଡ଼ିଛନ୍। ହଏ ଗୋ, ଯଉନି ଯେ ଦେଖିକରି ଟିକେ ଆଏମା ବୋଇନି। ତମର ଏନ୍ରା ମଗର କେ। କାଣା ଗୋ? ହଁ। ଆମେ ଦୁହି ଲୋକ ଟିକେ ନେଇ ଚଲନୁ, ମଗର। ଏନ୍ତା କାଁ? ମକରହା? ଓ କଲି ଲୋ। ଏ, ତମେ କହିଦିଅ ଟିକେ ବୋଲଛେ। କାହିଁ ଆଇଛୁ ଯେ? ହଏ। ଏ, ଆମେ ତମକୁ ସେ ଇଆଡ଼େ ସାଇଡ୍ ଟିକେ ହୋ ଗୋ, ଇଆଡ଼େ ସାଇଡ୍ ଟିକେ ହୋ। ଆମେ ସେ ଗୁପତ କଥା କହବାର୍ ଲାଗିଛୁ ନା ଗୋ ମା। ଓଏ, ସେ କଲେ କଲେଟା। ଭଲ୍ ଯଦି ପାଇଛୁ, ଏ ଧନ ଭଲ୍ ପାଉଥିବୁ ରେ। ତାର୍ କସମ ଖାଇଛୁ, ଏ ଧନ ଧୋକା ନାଇଁ ଦେବୁ ରେ। ମହରା, ମହରା ରେ, ଖାଇଦେବା ହେତ୍କେ ଜାନୁଥିବୁ। ମହରା, ମହରା ରେ, ଖାଇଦେବା ହେତ୍କେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ତା ଜୀବନ୍ତି ସପନ୍ତି ଅଛୁରେ ରହିଥିବୁ। ମହରା, ମହରା ରେ, ଖାଇଦେବା ହେତ୍କେ ଜାନୁଥିବୁ। ଭଲ୍ ଯଦି ପାଇଛୁ, ଏ ଧନ ଭଲ୍ ପାଉଥିବୁ ରେ। ତାର୍ କସମ ଖାଇଛୁ, ଏ ଧନ ଧୋକା ନାଇଁ ଦେବୁ ରେ। ମହରା, ମହରା ରେ, ଖାଇଦେବା ହେତ୍କେ ଜାନୁଥିବୁ। ଏ ମହରା, ମହରା ରେ, ଖାଇଦେବା ହେତ୍କେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ତା ଜୀବନ୍ତି ସପନ୍ତି ଅଛୁରେ ରହିଥିବୁ। ମହରା, ମହରା ରେ, ଖାଇଦେବା ହେତ୍କେ ଜାନୁଥିବୁ। ମହରା, ମହରା ରେ, ଖାଇଦେବା ହେତ୍କେ ଜାନୁଥିବୁ। ଚିହ୍ନାଲୋ ମକର। ଓ, ଓ। ହେ ତତେ ଭଲ୍ ପାଇ ସାରା ଦୁନିଆକେ ଯାଇଛେଁ ବୁଲି। ପାସେ ପାସେ ଥାଇ କେତେ ବାହାନା କରୁଛୁ ତୁଇ। ଜାନି ତୁଇ ଅଜନା, ତୋର୍ ବିନେ ବଞ୍ଚି ବଞ୍ଚି ପାରେ ନାଇଁ। ହେ ଶୀତ ନା ବନା ତୋର ପଛେ ସୁନା ଧାଇଁ ଧାଇଁ। ଭୁଲ କରି କେଭେ ତୁଇ ନାଇଁ ଭୁଲାବୁ। ମରି ଯିବା ପାଗଲି ସ୍ୱର୍ଗରେ ଥିବୁ ରେ। ମହରା, ମହରା ରେ, ଖାଇଦେବା ହେତ୍କେ ଜାନୁଥିବୁ। ମହରା, ମହରା ରେ, ଖାଇଦେବା ହେତ୍କେ ଜାନୁଥିବୁ। ମକର ହୋ। କୁହ କରେଇ ଲୋ। ଏ ଆର୍ ପାଗଲା ନାଇଁ କର ଭାଇ, ଜଲଦି କରି କହିଦିଅ, ଟାଇମ ହେଲାନ ବୋଲି। ସିନା ଗୋ ମାମୁ, କହିଦେମା କାଏଁ ଗୋ? ଏ ଭାଇ, ମାନେ ଗାଲି ଗୁଲା ନି ଦେବା ବେଲେ କହିମୁ ଗା। ଏ ମକର ମାନକୁ କିଏ ରିସି ହେଇଛେ ଗାଁ ବୋଲୁଛେ। ସତେ ନି ଗାଲି ଦିଅ। ହଁ, ମୁଲି ନାଇଁ ଦିଏ। ମାମୁ। ମକର ମାନକୁ କିଏ ଗାଲି ଦେସି କାଁ ବୋଲୁଛ? ସତେ କାଁ? ଏ ଭାଇ, ସତ୍ ସତ୍ କୁହ ଦେଖ, ସତ୍ କରି କୁହ। ଏ, ସତ୍ କରି କହୁଛେଁ। ଗାଲି ଟିକେ ଭି ନି ଦେବ ତ? ମୁଇଁ ନାଇଁ ଦିଏ। ଯା ଗୋ ମାମୁ। କହେମା କାଁ? କହ ଗୋ, ଘରେ କହେମା ବୋଲସି। ଚାଲୋ ମକର। ଦୁତିକା ବଇରେ ଶୁଣ ସଙ୍ଗାତ, ଆ ତୋ ପ୍ରେମେ ସରଧା ନନ୍ଦର ସୁତ, ନନ୍ଦର ସୁତ, ନନ୍ଦର ସୁତ। ମତେ ବେଶିଛନ୍ତି ନନ୍ଦ ନନ୍ଦନ। ଚଲୋ, ସେ କାହ୍ନୁ କା? ହଏ, ମତେ ବେଶିଛନ୍ତି ନନ୍ଦ ନନ୍ଦନ। ତମର ସଙ୍ଗେ ତାଙ୍କର ବଲିଛେ ମନ ଯେ ସେ ତ ପୁରୁଷ ଭମର। ନା ରେ ଭାଇ, ଭାଇ। ଏ, ନାଇଁ ଶୁନ ତ କେନ୍ତା ହଉଛ? ମୋର ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ, ଇ ମୋର ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ, ଇ ମକର ଲୋ, ଏ ସଖୀ ପୂର୍ବ ଭାଗ୍ୟ ଥିଲା ତୋର। ଯେ ନା ରେ ଭାଇ ଖାଇ, ତମେ ହେନ୍ତା କଥାବାର୍ତ୍ତା କେନ୍ତା କହି ଆଇଛ ବୋଲୁଛେ ନା? ଦେଖ, ତମର ଗୁଟେ ବୋଲି ଭାଇ ଅଛେ, ଆର୍ କେନ୍ତା ଭାଇ ଖାଇ ବୋଲୁଛନ୍ ଯେ? ଯେ ନା ଲୋ ବନି, ସେ କେନ୍ କାଇଁ ଉପରେ ମତେ ଭଲ ପାଉଛନ୍ ଯେ, ଇ ଭାଇ ଖାଇ ଦେଖ ତ କହି ଆଇଛନ୍। ଏ, ତମେ ତ ଗାଲି ନି ଦଉ ବୋଇଲ ଯେ ଆମେ କହେନୁ। ନା, ନା, ଆମେ କହେମୁ ବୋଲତୁ। ତମେ ଜାନୁଛ କି ନାଇଁ ର ମକର, ମୋର୍ ଶାଶୁ ନନ୍ଦର ଘର। ମୁଇଁ କେନ୍ତା ଏନ୍ତା କଥା କହେମି ବୋଲି କେନ୍ତା ନାଇଁ ଭାବି ପାରଲ ବୋଲଛେ। ତ ଆମେ ଯେନ୍ କଥା କହେବା କେ ଆଇଥିନୁ, ହେ କଥା ନାଇଁ କହେ ତୁ। ଶାଶୁ ନନଦ ଘର ହଉ କି ଦେଢ଼ଶୁର ନନଦ ଶାଶୁ। ଆରେ, ସେମାନେ ତ ମୋର୍ ଭଞ୍ଜା ହେବେ, ମୁଇଁ ତାକର୍ ବାଇ ହେବି, କେନ୍ତା ଏନ୍ତା କଥା କହୁଛ ବୋଲଛେ। ଭଞ୍ଜା ମାନକେ ଏବେ ଜହ ଭଲ ପାଉଛନ୍। ଜହ ଭଲ ପାଉଛନ୍, ତମର ଆଡ଼େ ପାଉ। ଇଟା ମୋର୍ ମା। ରାଧିକା ବଇଲେ ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ତୁମେ ଯାହା କରବ ମତେ କର ମା। ଆର୍ ମୋର୍ ଭୁବରିକେ ହେନ୍ତା କଲେ ବଡ଼ା ଅସୁବିସ୍ତା। ନା ଗୋ ମାମୁ। ଯେ ସତ୍ କଥା କହି ଆଇଛନ୍, ହେଟା ଭଲ୍ କଥା କହି ଆଇଛନ୍ ନି। ପାଇବ ପିଲା ତୁମର ସାଙ୍ଗେ ଯେହେତୁ ଅଛନ୍, ଭାଗେ ହେଲେ ପାଇବେ। କିଏ? ହେଟା ପଛାଡ଼ଟା। ଏ, ମୁଇଁ ଖାଲି କହିଦେନି, ଆଇଡିଆ ଇମାନକର୍, ଇମାନକର୍। ଏ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ତାଙ୍କ ନାମେ କହୁ ନ ପାଇଲ ଯା, ସେ ତ ବାଳକକୁ ମୋର। ଆଗ ନ ଜାଣି କାଳିଆ କହିଥିବେ ଅବା। ଆଗ ନ ଜାଣି କାଳିଆ କହିଥିବେ ଅବା। ମକର ଲୋ, ମକର ମନେ ନାଇଁ କଲୁ ବିଚାର। ନନିରା, ଦେଖ ତ କେନ୍ତା ହଉଛନ୍ ଯେ। ନା ରେ ଗାଡ଼ସ, ମୋର ଆଁଖ୍ ଆର୍ ନାଇଁ ଦିଶବାନୁ। ବସ ରେ, କେନେ ପକାଲୁ? ଗୁଲ ଗୁଲ କର, ଗୁଲ ଗୁଲ କର। ମୁଇଁ ଆର୍ କିଛି ନାଇଁ ଦିଶବାର, ମତେ ଚାରଟା ପାଞ୍ଚଟା ଲେଖାନ୍ ଦିଶଲାନ ସବୁଟା। ମୋର ସେ ବ୍ୟାଟେରୀ କାଁ କଲେ ମୋର ଆଖିର୍ ଲଜନ। ଏଇ ଭାଇ ଥାଇ ବୁଝେଇ ବୁଝାକି ଦେମା ଯେ ଭାଇ ଥାଇ ପଲାବେ ରୋ। ହଁ, ନହେଲେ ଦେଖୁଛ କି ନାଇଁ କେନ୍ତା ରହିଛନ୍। ମୋର ଆଖିର୍ ଲଜନ କେ କେନ୍ ଆଡ଼େ ନେଲେ ଭାଇ ଖଇ ମାନେ। ଏ ମକର ଭାଇ ଖଇ ଅନ୍ଧନି। ତମେ ପର ଇଠାନୁ। ହେଁ? ସେ ଦେଖି ହେଲେ ପାରୁଛେ କେନ୍ ଆଡ଼େ ସେ ମକର ଘରେ ଅଛନ୍ ଯେ। ଆଁଖଟା ମୋର ଦିଶୁଛେ କେଁ? କେନେ ଗୋ? ଲଗେଇ ଦିଅ, ଲଗେଇ ଦିଅ। ହଁ, ଏଛେନ୍ ଦିଶଲା, ଦିଶଲା। ନନିରା। ଏ ବନି, ତାହେଲେ ଭାଇ ଖାଇକୁ କହିମା ଲୋ, ପଲାବେ ଯେନ୍ତା ନହେଲେ କଥାବାର୍ତ୍ତା କହି ଆଇଛ। ଇ କାଁ କରି ଏନ୍ତା ହଉଛେ ଗୋ, ଇଆଡ଼େ ଆସ ତ। ଇ କାଁ କରି ଏନ୍ତା ହଉଛେ, ସତେ ତାହେ କହେଲା। ଏ, କାଇଁ ଖିସା ଖୁସି ଟାଙ୍ଗରେ ବସି ଆର୍ ଯେନ୍ତା ମୁକେ ସେନ୍ତା ହଉଛେ। ନନିରା। କଣ ସଲଖା? ହଁ, ଦେଖ ତ, ହେଟା ହେତ୍କି କାଣା ହେଇଛେ। ସେ ପଟରେ ଆର୍ ଟିକେ ପୁରା ବଙ୍କା ହେଇ କରିଦେମୁ। ସଲଖିଲା ଗୋ, ସଲଖିଲା। ମକରଲା, ଏ ତମେ ଫେରି ଯିଅ, ଆର୍ ଏନ୍ତା କଥାବାର୍ତ୍ତା ନାଇଁ କହନ ଭାଇ। ନାଇଁ, ନାଇଁ କରୁଛି ମୁଇଁ, ଜାଣା ହେଲେ ହେବା। ଆମର ଫାଲେ ଧସକି ଗଲେ। ଦୂତୀ ଜାଣିଥାରେ। ଜାନିଛୁ ବୋଲି ତ ଆଇଛୁ। ଜାନିଛ? ଦୂତୀ ଜାଣିଥାରେ ପର ପୀରତି ବିଷମ। ପର ପ୍ରୀତି କରି ଗୌତମ ନାରୀ ଗୋ ଅହଲ୍ୟା ସୁନ୍ଦରୀ। ଏ, ଦେଖ ତ କେନ୍ତା ହଉଛନ୍ତି। ମକରଲା, ପର ପ୍ରୀତି କରି ଗୌତମ ନାରୀ ଲୋ ଅହଲ୍ୟା ସୁନ୍ଦରୀ। ସତ ପଡ଼ି ରହିଲା ପାଷାଣ, ସତ ପଡ଼ି ରହିଲା ପାଷାଣ। ରହ ତ ଲୋ, ରହ, ରହ, ରହ। ହୋ ଗୋ ବଡ଼ ମା, ସେ ପାଷାଣ ହେଲା କି ନାଷାଣ ହେଲା, ଆମର ବାବୁ ମାନଙ୍କୁ ପଲକ ଖଟେ ସ୍ୱାମୀ ବୋଲିଛନ୍। ଏ ଗୌତମ ନାନୀ ପାଷାଣ ହେଲା କି ଆମେ କାଁ ଜାନୁ? ଆମର ବାବୁ ପଲକ ଖଟ କି, କାଁ ପଲକ ଟିକେ କହିଦି। ଏ ତୁମର ପଲକ ନ ଅଛେ, ଆମଟା ନେଇ ନ। ଆମଟା ହେଥିରୁ ବଲି କି ଅଛି। କାଁ ହେଲା? ଷ୍ଟିଲ ବଡି ବୋଲଛୁ? ଟିଂ ଟଂ ଟଂ। ଟିଂ ଟଂ ଟଂ। ଆର୍ ତୁମର ଡାଙ୍ଗ ଡାଙ୍ଗ ଛାଡ଼ ଛାଡ଼ ଯିବା। ମା ଗୋ, ଦିଅ ତ ଟିକେ ବଟେଇ ଦିଅ ଇଆଡ଼େ। ରୋଇକ୍ଷା କେନ୍ତା। ଜିମ୍ କ୍ଲାସ ଯାଇକରି ଟିଂ ଟଂ ଟଂ ବୋଲ। କାଣା ଭାବୁଛ? ଏ ମକରା, ଦୂତୀ ଜାଣିଥାରେ, ଦୂତୀ ଜାଣିଥାରେ ପର ପୀରତି ବିଷମ। ପର ପ୍ରୀତି କରି ଗୌତମ ନାରୀ ଲୋ ଅହଲ୍ୟା ସୁନ୍ଦରୀ। ସତ ପଡ଼ି ରହିଲା ପାଷାଣ, ସତ ପଡ଼ି ରହିଲା ପାଷାଣ। ଦୂତୀ ଜାଣିଥାରେ ପର ପୀରତି ବିଷମ। ଯେ। ଇ ତ କେନ୍ତା କରିଦେଲା, ମୁଇଁ ତ ଚମକି ଗନି ଗୋ। କାଁ ବୋଲେ? କେନ୍ତା ଗୁଟେ କରଲା ଯେ କାଣା ଦେଖବୁ, ଏନ୍ତା କରିଦଉଛି, ଏନ୍ତା କରୁଛି। ହଁ, ଚମକି ପଡନି ମୁଇଁ। ମକର ହୋ। କୁହ କରିଲ। ଏ ତମେ ଏନ୍ତା କଥାବାର୍ତ୍ତା କେନ୍ତା କହି ଆଇଛ ଭାଇ? କୁହ କି ନାଇଁ ବୋଲୁଛ? ଶୁନୁଛୁ ନୁ ମକର। ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ତା ନିଜ ପତିରେ ଜାଣିଥା ଦୂତୀ। ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ତା ନିଜ ପତିରେ ଜାଣିଥା ଦୂତୀ। ସତୀତ୍ୱ ବଳରେ ଜଳନ୍ଧର ଦୈତ୍ୟ, ସତୀତ୍ୱ ବଳରେ ଜଳନ୍ଧର ଦୈତ୍ୟ ବା ଜଳନ୍ଧର ଦୈତ୍ୟ। ତାର ତ କେଭେ ନାଇଁ ହୁଏ ମରଣ, ତାର ତ କେଭେ ନାଇଁ ହୁଏ ମରଣ। ଦୂତୀ ଜାଣିଥା ରେ, ଭଖଇ ଜାଣିଥା ରେ, ପର ପୀରତି ବି। ଆଗୋ ପାର୍ବତୀ ପତି ପ୍ରଭୁ ତ୍ରିଲୋଚନ। ଦୈତ୍ୟ ସଙ୍ଗେ ଦିନେ କଲେ ତ ରଣ ରେ, କଲେ ତ ରଣ। ପାର୍ବତୀ ପତି ପ୍ରଭୁ ତ୍ରିଲୋଚନ। ଦୈତ୍ୟ ସଙ୍ଗେ ଦିନେ କଲେ ତ ରଣ ରେ, କଲେ ତ ରଣ। ସତୀତ୍ୱ ବଳରେ ଦୁହେଁ ବଳିଆର, ସତୀତ୍ୱ ବଳରେ ଦୁହେଁ ବଳିଆର, ଦୁହେଁ ବଳିଆର। ସେ ତ କାହାର ନ ଯାଏ ଜୀବନ, ତା ତ କାହାର ନ ଯାଏ ଜୀବନ। କଥା କହୁଛ ଲୋ, ଦେଖ ତ, ଗଲା ବେଲେ ବାବୁକେ ଲାଇନ ମାରି ଦଉଛନ୍, ଆଁଖ ପରେ ମାରିଛ ତମେ, ଆମକୁ କହିଛ। ହଏ, ତମକୁ ମିଛ କଥା ଗଲା କହି ଦେଇଥିବେ, ତମେ ତାକର କଥାକେ ଧରିକି କେନ୍ତା ହେଇଛ? କେଡ଼େ କେଡ଼େ କଥା କହୁଛନ୍। ଏ ଆଁଖ ମାରଲା ବେଲେ ଭାବି ବିଚାରି ନି ପାରଲ। ପିଲାକେ ଦେଖ ତ, ରସେଇ ଦେଇଛ, ଫସେଇ। ଏ, ତମେ ଦେଖିଛ କି ନାଇଁ ଆଁଖ ମାରଲାଟା? ନା ମାମୁ, ଆଖି ଯଦି ମାରିଦେବ, ଆମେ କେନ୍ତା ଦେଖମୁ ଗୋ? ହେ ପିଲାକେ ଲଭ ଜର ହେଲାନ, ଲଭ ଜର। ଆମର କାଣା ଗଲା, ଯାକେ ଜାଣା ହେଲେ। ଆଇଲୋରିଆ ବି ହେଇଛେ, ମ୍ୟାଲେରିଆ ଛାଡ଼ି କରି ଆଇଲୋରିଆ ହେଇଛେ ଆର୍ ଲଭ ବେମାର ହେଇଛେ। ମକରର, ହେନ୍ତା କଥା ନାଇଁ କହ ଭାଇ, ହେ କାହ୍ନୁ କେନ୍ତା କରୁଥିଲେ ଜାନଛ? ଆଗୋ ଏଣେ କପଟିଆ କପଟ କଲେ। କପଟରେ ବୃନ୍ଦାବତୀ ହରିଲେ, ବୃନ୍ଦାବତୀ ହରିଲେ। ଏଣେ କପଟିଆ କପଟ କଲେ। କପଟରେ ଦୈତ୍ୟ ରୂପ ଧରିଲେ, ବୃନ୍ଦାବତୀ ହରିଲେ। ସତୀ ନଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ନଷ୍ଟ ହେଲା, ତାର ପତି ପ୍ରାଣ ଗଲା ଲୋ, ପତି ପ୍ରାଣ ଗଲା। ହେତିର୍ ଲାଗି ତ ସତୀ ନାଇଁ ହୁଅ ବୋଲଛୁ ନା ଗୋ? ନାଇଁ ହୁଅ। ଚାଲ ଆମର ସାଙ୍ଗେ ଯିମା। ମୁଲ୍ହେ ନାଇଁ ଯାଉଁ। ଇଟା ପର ପୀରତିର ଗୁଣ, ଇଟା ପର ପୀରତିର ଗୁଣ। ଦୂତୀ ଜାଣିଥା ରେ, ଦୂତୀ ଜାଣିଥା ରେ, ପର ପୀରତି ବିଷମ। ନନୀର, ପର ପୁରୁଷରେ ମନ ଦେଲେ ଭଲ୍ ନାଇଁ ଲୋ ବନି। କାହିଁ ଜାନଛ? ଆଗୋ ମା, ଆଗୋ ମାଉସୀ, ମୋର୍ କଥା ମାନ। ପର ପୁରୁଷରେ ନାଇଁ ଦେବ ମନ ମା, ନାଇଁ ଦେବ ମନ। ମା ଗୋ ମାଉସୀ, ମୋର୍ କଥା ମାନ। ପର ପୁରୁଷରେ ନାଇଁ ଦେବ ମନ ମା, ନାଇଁ ଦେବ ମନ। କ୍ଷଣକର ପାଇଁ ନାଇଁ ହେବ କାତର, କ୍ଷଣକର ପାଇଁ ନାଇଁ ହେବ କାତର, ମା ନାଇଁ ହେବ କାତର। ଇଟା ଲେଖିଛେ ମୂର୍ଖ ବିପିନ, ଇଟା ଲେଖିଛେ ମୂର୍ଖ ବିପିନ। ଦୂତୀ ଜାଣିଥା ରେ, ଭାଇ ଭାଇ ଜାଣିଥା ରେ, ପର ପୀରତି ବିଷମ।